ଚାଲ ବନାମା ଆଜ୍ ଗୁଟେ ଏନ୍ତା ସବଜି, ଯେନ୍ଟା କି ଆମର୍ ସମ୍ବଲପୁରିଆ ମାନକର୍ ପୁରା ଫେମସ୍ ଏ ଆଉ ସମକିରର୍ ଫେଭରେଟ୍ ବି ଏ। ତ ସେ ସବଜିର୍ ଲାଗି ମୁଇଁ ନେଇଯାଇଛେଁ ବେଗନ୍, ମାଖନ୍, ଝୁଲେର୍, ଜହ୍ନି, ପୁଟଲ୍, ପଣସ୍, ଏସବୁ ଜିନିଷ୍। ଆପଣମାନେ ଏଥିରେ ଆଲୁ ବି ଆଡ୍ କରିପାରବେ। ମୁଇଁ ଇନୁ ଆଲୁ ନାଇଁ ନେଇ, ଆଲୁକେ ସ୍କିପ୍ କରିଛେଁ। ତ ଆପଣମାନେ ନିଶ୍ଚୟ ଆଡ୍ କରବେ, ବହୁତ ହି ବଢ଼ିଆ ଲାଗ୍ସି ଆଲୁ ଦେଲେ। ମୁଇଁ ଆଲୁ ନାଇଁ ନେଇ, ଏସବୁ ଜିନିଷ୍ ନେଇଛେଁ, ଦେଖିପାରୁଥିବେ। ତାକେ ଆମେ ପାଏନ୍ରେ ଭଲ୍ ଭାବେ ଧୁଇ ନେମା। ଧୁଇକରି ଗୁଟେ ପ୍ଲେଟ୍ରେ କାଢ଼ି ନେମା, ଯେନ୍ଥିର୍ ଲାଗି କି ଏକ୍ସଟ୍ରା ପାଏନ୍ଟା ସବୁ ବାହାରି ଯିବା। ଆଉ ଏ ସାଙ୍ଗେ ସାଙ୍ଗେ ଧୁଇକରି କଢ଼େଇରେ ଦେବେ ବେଲେ ବେଶୀ ସେନୁ ସିଝି ଯିବା ପାଏନ୍ ବାହାରି କରି। ତ ଦେଖ, ମୁଇଁ ଇଟା କାଢ଼ି ନେଇଛେଁ ଆଉ ସବୁ ଏଥିର୍ ପାଏନ୍ ବି ବାହାର କରି ନେଇଛେଁ। ତ ଇହାଦେ ଆମେ ଗୁଟେ କଢ଼େଇ ନେମା, ସେ କଢ଼େଇରେ ରିଫାଇନ୍ ତେଲ୍ କିଛି ଦେମା। ତାର୍ ପରେ ସେ କାଟିକରି ଧୁଇକରି ରଖିଥିବାର୍ ସବୁ ପରିବାକେ ଆମେ ଏଥିରେ ଭାଜି ନେମା ଟିକେ ହାଲକା, ବେଶୀ ତ ନାଇଁ ଭାଜୁଁ, ତାର୍ ଖାଲି କଲର୍ ଚେଞ୍ଜ ହେବା ଭାଜି ନେମା। ଏବେ ତାକେ ଏଥିରେ ଦେଇନେମା ଆଉ ପୁରା ହାଇ ଫ୍ଲେମ୍ରେ ଭଲ୍ କରି ଟିକେ ଭାଜି ନେମା। ତ ଏସବୁକେ ମୁଇଁ ଆଡ୍ କରି ନଉଛେଁ ଇହାଦେ, ଆଉ ଏତାକେ ଭଲସେ ଭାଜି ନେମି। ଦେଖୁଥାଉନ୍ ଭିଡ଼ିଓକେ ଲାଷ୍ଟ ଯାଏ କେନ୍ତା ରାନ୍ଧୁଛେଁ ଯେ, ଆପଣମାନେ ସିଓର ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ସି। ଆଉ ଏ ରେସିପିଟା ନା ମୁଇଁ ବିହା ହେଲା ପରେ ଜାନିଛେଁ, ଆଗରୁ କେଭେ ନାଇଁ ଖାଇଥି। ବିହା ହେଲା ପରେ ମୁଇଁ ପହଲା ମୋର୍ ଶାଶୁଘରେ ଖାଇଲି, ବହୁତ ବଢ଼ିଆ ଲାଗଲା। ତ ସେଥି ଦିନୁ ମୁଇଁ ବି ଖାଉଛେଁ ଆଉ ଆପଣମାନକର୍ ସାଙ୍ଗେ ବି ସେୟାର କରୁଛେଁ। ତ ଦେଖ, କଲର୍ ଚେଞ୍ଜ ହେଇ ଆସ୍ଲାନ, ଭାଜି ହେଇ ଆସ୍ଲାନ। ତ ଚାଲ, ସେତ୍କି ଭିତରେ ଆମେ ଗୁଟେ ତାହେଲେ ମସଲା ତିଆର୍ କର୍ମା, ଯେନ୍ଥିରେ ଅଛେ ଅଦା, ଲେସୁନ୍, ମିର୍ଚା, ଜିରା, ଧନିଆ। ବସ୍ ସେତ୍କି, ଆଉ କିଛି ନାଇଁ। ମିର୍ଚା ଟିକେ ମୁଇଁ କମ୍ ନେଇଛେଁ, ଆପଣମାନେ ଯଦି ଜହ ରାଗ୍ ଖାଏସନ୍ ତ ଜହ ଟିକେ ନେବେ। ତ ଦେଖ, ଏତାର୍ ପେଷ୍ଟ ବନେଇ ନେଲି ମୁଇଁ, ବେଶୀ ମସଲା ନାଇଁ ନେଇ, ହେତ୍କି ହିଁ ନେଇଛେଁ। ତ ଏଇଟା ପୁରା ହେଇ ସାରିଲାନ। ଏ ହେଇ ସାରିଲା ଷ୍ଟେଜ୍ରେ ଏଥିରେ ମେନ୍ ଜିନିଷ୍ଟେ ଆମେ ଆଡ୍ କର୍ମା ତାର୍, ଯେନ୍ଟା କି ହଉଛେ କଡ୍ଡି। କଡ୍ଡି ଦେବାର୍କେ ବିଲକୁଲ୍ ନାଇଁ ଭୁଲବେ। ଏଥିର୍ ମେନ୍ ହେଲା କଡ୍ଡି। କଡ୍ଡି ନାଇଁ ଦେଲେ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ତ କଡ୍ଡି ଜରୁର୍ ପକାବେ। ଆଉ କଡ୍ଡିର୍ ମଜା ତ ଆମର୍ ସମ୍ବଲପୁରିଆ ମାନେ ସଭେ ଜାନିଥିବେ। ତ କଡ୍ଡି ଦେଇକରି ଟିକେ ଆମେ ଭାଜି ନେମା, ହାଲକା ଟିକେ ଭାଜ୍ମା, ବେଶୀ ନାଇଁ ଭାଜୁଁ। ସବୁ ପରିବା ତ ହେଇ ଆସ୍ଲାନ, ଖାଲି କଡ୍ଡି ଟିକେ ଜଷ୍ଟ ଭାଜି ହେବା। ତ ଟିକେ ଆମେ ମିଡ଼ିୟମ୍ ଫ୍ଲେମ୍ରେ ଏଟାକେ ଭାଜି ନେମା। ଦେଖ, ଟିକେ ଟିକେ କରି ଏନ୍ତା ଚଲଉଥିବେ, ନାହେଲେ ତଲେ ଲାଗି ଯାଇପାରେ। ତ ଏଇଟା ହେଇ ହେଇ ଆସ୍ଲାନ, ଆଉ ଏଟାକେ ଆମେ ଗୁଟେ ପ୍ଲେଟ୍ରେ ବାହାର କରିନେମା। ଦେଖ, ମୁଇଁ ଏଇଟା ଗୁଟେ ପ୍ଲେଟ୍ରେ ବାହାର କରି ନେଇଛେଁ। ତାର୍ପରେ ଏଥିରେ ସେମ୍ କଢ଼େଇରେ ତେଲ୍ ଟିକେ ଦେଇକରି ଆମେ ପିଆଜ୍କେ ଫ୍ରାଏ କରିନେମା, ତାର୍ କଲର୍ ଚେଞ୍ଜ ହେବାର୍ ଯାଏ। ତ ଦେଖିପାରୁଥିବେ, ମୁଇଁ ପିଆଜ୍କେ ଭାଜି ନଉଛେଁ। ପିଆଜ୍ ହେଇ ସାରିଲେ ଏଥିରେ ଆମେ ସେ ବଟା ମସଲାକେ ଦେମା। ପିଆଜ୍ ହେଇଗଲାନ, ବଟା ମସଲାକେ ବି ମୁଇଁ ଦେଇନେଲି। ତ ବଟା ମସଲାଟା ଦେଇନେଲି, ଏଥିର୍ ଉପରେ ଇହାଦେ ଆମେ ଆଡ୍ କର୍ମା ହଲ୍ଦି ପାଉଡର, କାଶ୍ମୀରୀ ଲାଲ୍ ପାଉଡର ଆଉ ସବଜି ମସଲା। ପହେଲା ଦେଇନଉଛେଁ ହଲ୍ଦି ପାଉଡର, ତାର୍ ପରେ କାଶ୍ମୀରୀ ଲାଲ୍, ତାର୍ ପରେ ଦେମି ମୁଇଁ ସବଜି ପାଉଡର, ଯେନ୍ଟା କି ସବଜି ମସଲା। ଆଉ ସବୁକେ ଦେଇକରି ଭଲସେ ଫେର୍ ଟିକେ ଭାଜି ନେମା, ପୁରା କଡ଼କଡ଼ା କରି ଭାଜି ନେମା। ଦେଖ, ଦେଇନେଲି ଏଟା ସବଜି ମସଲା। ଆଉ ଫାଇନାଲି ଭାଜି ବି ହେଇଗଲାନ। ମୁଇଁ ସେମ୍ କଢ଼େଇ ନେଇଥିଲି, ସେଥିରେ ଟିକେ ମୋର୍ ଲଟକିଛେ। ଆପଣମାନେ ଅଲଗାଟା ନେବେ ବେଲେ ନେଇପାରବେ। ଆଉ ମୁଇଁ ସେଥିରେ ମସଲା ହେଇ ସାରିଲା ପରେ ଟମାଟର୍ ଆଡ୍ କଲି। ତାର୍ପରେ ଟମାଟର୍ ଦେଲା ପରେ ନୁନ୍ ଦେଇନେଲି। ନୁନ୍ ଦେଲେ ଟମାଟର୍ ଜଲ୍ଦି ସିଝି ଯାଏସି, ସେଥିର୍ଲାଗି ମୁଇଁ ନୁନ୍ ଦେଇନେଲି। ଆଉ ଦେଖ, ଟମାଟର୍ ବି ମୋର୍ ସିଝିଗଲାନ। ତ ଏଇ ସିଝବା, ତାର୍ପରେ ଆମେ ଏଟାକେ ଫେର୍ ହାଇ ଫ୍ଲେମ୍ରେ ଭଲ୍ କରି ଟିକେ ଭାଜି ନେମା। ତାର୍ପରେ ଏଥିରେ ଆମେ ସେ ପରିବା ସବୁ ଆଡ୍ କର୍ମା, ଭାଜିକିରି ରଖିଥିବାର ଯେନ୍ ସବୁ ପରିବା ସେଟା ଆମେ ଆଡ୍ କରିନେମା। ଆଉ ଏଇଟା ଆଡ୍ କରି ସାରିଲା ପରେ ମସଲାରେ ଟିକେ ଏଟାକେ କଷି ନେମା। କଷି ନେଲେ ଭଲ୍ ହେସି। କଷଲା ବେଲେ ଫ୍ଲେମ୍ଟା ମିଡ଼ିୟମ୍ ରଖିଥିବେ ଆଉ ହାଲକା ହାଲକା କରି କଷି ନେବେ। ଦେଖ, ମୁଇଁ କେନ୍ତା କଷୁଛେଁ, ସେ ହିସାବେ ବେଶୀ ନାଇଁ, ଟିକେ ବେର୍ କଷି ନେବେ। ଆଉ ଏଥିରେ ତାର୍ପରେ ଗରମ ପାଏନ୍ ଦେଇନେବେ। ମୁଇଁ ପାଏନ୍କେ ଆଗରୁ ଗରମ କରିଛେଁ ଆଉ ଗରମ ପାଏନ୍ ଦଉଛେଁ। ତାର୍ପରେ ଏଟାକେ ଭଲସେ ମିଶେଇକରି ଟିକେ ଫୁଟବାର୍ ଲାଗି ଛାଡ଼ିନେମା। ଦେଖୁନ୍, ଭଲସେ ମୁଇଁ ମିଶେଇ ନଉଛେଁ। ଆଉ ମିଶଲା ପରେ ଦେଖ, ଫୁଟି ଆସ୍ଲାନ, ପାଖାପାଖି ହେଇ ଆସ୍ଲାନ। ଆଉ କିଛି ଟାଇମ୍ ଫୁଟ୍ଲେ ହେଇଯିବା ରେଡ଼ି ଆମର୍ ତରକାରୀ। ତ ଇ ଫୁଟୁଥିଲା ଷ୍ଟେଜ୍ରେ ଆମେ ଏଥିରେ ଆଡ଼୍ କର୍ମା ଧନିଆ ପତର୍। ଦେଖୁନ୍, ଧନିଆ ପତର୍ ଦେଇ ଦଉଛେଁ। ଆଉ ତାର୍ ଗ୍ରେଭିଟା ପୁରା ମୋଟା ରଖ୍ବେ, ବିଲକୁଲ୍ ବି ପତଲା ନା କରବେ। ଗ୍ରେଭି ମୋଟା ରହେଲେ ହିଁ ଭଲ୍ ଲାଗ୍ବା। ଦେଖ, କେନ୍ ହିସାବେ ମୁଇଁ ରଖିଛେଁ ଯେ, ସେ ହିସାବେ ଆପଣମାନେ ବି ଗ୍ରେଭି ଏନ୍ତା ରଖ୍ବେ। ପତଲା ବିଲକୁଲ୍ ବି ନା କରବେ, ବିଲକୁଲ୍ ଭଲ୍ ନା ଲାଗେ। ମୋଟା ରହେଲେ ଭଲ୍ ଲାଗ୍ବା। ଭାତ୍ ସାଙ୍ଗେ ଗରମ୍ ଗରମ୍ ବହୁତ ହି ବଢ଼ିଆ ଲାଗ୍ବା। ଯଦି ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ, ଆଉ ରେସିପି ଯଦି ଭଲ୍ ଲାଗଲା, ଟ୍ରାଏ କରବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ସବସ୍କ୍ରାଇବ୍ କରିନେବେ। ଜୁହାର, ଜୟ ମା ସମଲେଇ।